ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ମୁଇଁ କିନି ଏଟା ବାହାରି ଦେସି ଆଉ ଆପଣମାନଙ୍କ ସହ କଥା ଲାଗିମି ବୋଇଲି। ଆଉ ଫାଇନାଲି ମୁଇଁ ବାହାରି ଦେଇଛେଁ ଆଉ ଦୁହି ମୋର୍ ମାମାକେ ଆଉ ଧନଶ୍ରୀକେ ବି ବାହାର କରି ଦେଇଛେଁ ଆଉ ତାର୍ ଦିଦି ନ ତଲେ ଛାଡ଼ି ଦେଇଛେଁ, ନାଇଁହେଲେ ସେମାନେ ବିଲକୁଲ ବି ମାନେ ଭିଡ଼ିଓ ବି କରି ନାଇଁ ଦିଅନ୍। ଆଉ ଟୋଟାଲି ତ ମାନେ କାଣା କହେମି, କେଚ୍ କେଚ୍ କରୁଛନ୍ ଯେ। ଆଉ ଆଜି ଗାଁ ଯିବାର ପୁରା ମସ୍ତ ପାଗଟେ କରିଛେ, ମାନେ ବାଦଲିଆ ବାଦଲିଆ। ଆଉ କାଲି ରାତି ତ ମାନେ ଏତେ ଜୋର ବର୍ଷା ହେଲା ଯେ କାଣା କହେମି ଫ୍ରେଣ୍ଡସ୍ ଆପଣମାନଙ୍କୁ। ଆଉ ବାଲ୍ ମାନେ କଏଁରି କଏଁରି ହେଇଯାଇଛେ ସବୁ, କଏଁରି। ତାମାନେ ଏଇଟା କହିଛନ୍ ଏନ୍ତା କଲର୍ କରବାର୍ ଲାଗି, ଗୋଲ୍ଡେନ୍ କଲର୍ ହେଲା। ଆଉ ତାମାନେ ଫିର୍ ମତେ ଦେଖୁଛନ୍, କ୍ୟା ନାଁ ଦେଇଛନ୍ କହ ତ ମତେ, କଏଁରି କଏଁରି ବୋଲୁଛନ୍। ବେଲେ କିନି କାଲି ରାତି ପୁରା ଏତେ ମାନେ ଚଡ଼କ ଦେଲା ଯେ କିନି ଫ୍ରେଣ୍ଡସ୍, ପୁରା ଆପଣମାନଙ୍କୁ କହୁଛେଁ। ତ କାଲି ନିକେ ଫ୍ରେଣ୍ଡସ୍ ବହୁତ ଜୋର ମାନେ ଚଡ଼କ ବିଜଲି ମାରଲା ଯେ ନିକେ ଫ୍ରେଣ୍ଡସ୍, ପୁରା ଲାଇଟ୍ ବି ତ ପଲେଇଗଲା। ଆଉ ଭିତରୁ ତ ମାନେ ବାହାରକେ ବାହାରି ନାଇଁ ହେଲା, ପୁରା ଏତେ ଗରମ ଯେ କାଣା କହେମି, ଗରମନୁ ପୁରା 3:30, 4 ବଜେ ଯାକେ ଲାଇନ୍ ଆସିଛେ। ଆଉ ପୁରା ଝୁମରା ତ ପୁରା ନାଇଁ କହନୁ। ସେଥିରୁ ମୋର୍ ଧନଶ୍ରୀ ତ ପୁରା ସେ ଟୋଟାଲି ବି ନାଇଁ ଶୁଇଲା, ଗରମରେ ତ ସେ ଶୁଏନି, ତ ଟୋଟାଲି ବି ନାଇଁ ଶୁଇଲା। ତ ରାତି ସାରା ପୁରା ଆଜି ଅସନ୍ଦ୍ରା। ଆଉ ବେଲେ ଶୁଇ ପଡ଼ିଥିଲି ବେଲେ ହଜବେଣ୍ଡ ଉଠିଲେ, ଉଠ ଉଠ କହିଲେ। ସେଥିରୁ ଆସ ଦେଖି ଆସ ବାହାରକେ ବୋଇଲେ, ମୌସମ ବହୁତ ବଢ଼ିଆ କରିଛେ ବୋଇଲେ। ସେଥିରୁ ଏଟା ଚାଲ ଗାଁ ଯିବା, ପାଗ୍ କରିଛେ ଆଜି କହିଲେ। ବେଲେ ମୁଇଁ ଫାଇନାଲି ଏଟା ରେଡ଼ି ହେଇକରି, ହଜବେଣ୍ଡ ରେଡ଼ି ହଉଛନ୍, ତ ବାହାରି କରି ଆପଣମାନଙ୍କୁ ସବୁ କିଛି ସେୟାର କରିଛେଁ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଏବେ ଆମେ ଏଇଟା ବାହାରିମୁ, ହଜବେଣ୍ଡ ପିନ୍ଧୁଛନ୍ ଜୁତା। ଆଉ ମାମାର ଖୁସି ତ କହିଲେ ନାଇଁ ସରେ, ସେ ବହୁତ ଖୁସି ଅଛେ। କାଁ କରି ବେଲେ ନିକେ, ବୁହେଁର ମ୍ୟାରେଜ୍ ସରଲା କି ଆମେ ଟୋଟାଲି ବି ମା ଘର୍ ନାଇଁ ଯିବାର୍ ପୁରା 5-6 ମାସ୍ ହେଇଗଲାନ। ଆଉ ମାମାର ଛୁଟି ଥିଲା ଯେ ହଜବେଣ୍ଡକେ ଛାଡ଼ି ଦିଅ କହିଲି ଯେ ସେ ନାଇଁ କହିଲେ। ଆଉ ପଢ଼ା, ଡ୍ୟାନ୍ସ ସବୁଆଡ଼େ ଡିଷ୍ଟର୍ବ ହେବା। ତ ମତେ ଏକ୍ଲା ଯାଅ ବସ୍ରେ କହେସନ୍, ବାକି ମତେ ଭଲ୍ ନାଇଁ ଲାଗେ। ମୁଇଁ କେବେ ବି ମାନେ ମ୍ୟାରେଜ୍ କଲା ଦିନୁ ଏଟାକି 8 ବରସ୍ ହେଇଯିବା, ମୁଇଁ ଏକ୍ଲା କେବେ ବି ମୋର୍ ମା ଘର୍ ନୁହେଁ ଯାଏ, ଖାଲି ତାଙ୍କର୍ ସାଙ୍ଗେ ହିଁ ଯାଏସି। ଆମର୍ ଧନଶ୍ରୀ କାହିଁ ଯାଇଛେ କା? ଆମର୍ ଧନଶ୍ରୀ ମାମୁଁ ଗାଁ ଯାଇଛେ, ହେଲେ ତାର୍ ମାମୁଁ ତ ଇନୁ ଅଛେ ନା ବେଟି? ତାର୍ ମାମୁଁ ତ ଇନୁ ଅଛେ। ଦେଖୁନ୍ ଆମ ସୁନା ବୁଇ। ଆଉ ଆମେ ଏଟା ଏବେ ଜଷ୍ଟ ପହଞ୍ଚିଲୁ ଅମାପାଲି ଛକ୍। ଆଉ ହଜବେଣ୍ଡ ଗାଡ଼ି ବତଉଛନ୍ ହାୱା ତାକର୍। ଧନଶ୍ରୀ ମୋର୍ ଶୁଇ ପଡ଼ଲାନ। ମସ୍ତ ଲାଗୁଛେ ଦେଖୁନ୍। जाने तारे हटके फिकर ମୁଇଁ। ବାପଜି, ହାୱା ଦଉଛନ୍ ଗାଡ଼ି। ପ୍ରଭୁ। ରାସ୍ତା ପୁରା ବହୁତ ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ। ବାଇକ୍ ଚଲେଇ ଚଲେଇ ହଜବେଣ୍ଡ ହେଇଗଲେ ଅଥା, ଆମେ ଅଟକି ଗଲୁ ଦୁକାନରେ। ହଜବେଣ୍ଡ ପିଇବେ ଚା, ଆଉ ମାମା ଖାଉଛେ ଚିପ୍ସ, ଆଉ ଧନଶ୍ରୀ ମୋର୍ ଶୁଇ ପଡ଼ିଛେ। ସେ ନାଇକେଁ ବାଇକ୍ରେ ପବନ ମସ୍ତ ଦଉଥିସି ନା, ତ ସେ ସେଥିର୍ ଲାଗି ଶୁଇ ପଡ଼୍ସି, ଆଉ ସେ ନାଇକେଁ ପୁରା ଘୋର ନିଦ୍ରାରେ ଅଛେ। ଆଉ ଆଜି ନାଇକେଁ ମୁଇଁ ପୁରା ଠକେ ପଡ଼ିଗଲି। ହଜବେଣ୍ଡକେ ମୁଇଁ କହୁଥିଲି କି ସନ୍ଧ୍ୟାରେ ଗାଁ ଯିମା ବୋଲିକିରି, ବାକି ହଜବେଣ୍ଡ କହିଲେ କି ନାଇଁ, ସନ୍ଧ୍ୟାରେ ନାଇଁ ଯାଉଁ, ସକାଲୁ ହିଁ ଯିମା, ସକାଲୁ ଯଦି ଯିମା ତ ଯିମା, ଆଉ ତମକୁ ଫେରିକି ହେନୁ ମୁଇଁ ଦହିବଡ଼ା ଖୁଆମି କହିଲେ। ବେଲେ ଦହିବଡ଼ା ତ ମୋର୍ ଫେଭରେଟ୍ ଏ, ବେଲେ ଠିକ୍ ଅଛେ, ଦହିବଡ଼ା ଖୁଆବି ବେଲେ, ସକାଲ୍ ବେଲେ ଗଲେ ଠିକ୍ ହେବା କହିଲି। ଦୁଇ ଦୁଇଟା ଛୁଆକେ ଗୁଧାବ, ତାପରେ ସେମାନଙ୍କୁ ରେଡ଼ି କରବ, ନିଜେ ରେଡ଼ି ହେବ, ଆଉ ହଜବେଣ୍ଡ ରେଡ଼ି ହେସନ୍ ଯେ ଟିକେ ଲେଟ୍ ଲାଗ୍ସି। ବେଲେ ହେନ୍ତା ଆମେ ଘରୁ ବାହାରଲୁ 12:30 ବଜେ। ତେଥିରୁ ଦୁକାନେ ଫେରିକେ ବହୁତ ତାଙ୍କର୍ କାମ୍ ଥିସି, ସବୁ କିଛି ବୁଝାବୁଝି କରସନ୍, ତାପରେ ହିଁ ଆମେ ବାହାରିସୁଁ। ତ ଆମେ ଅମାପାଲିକେ ଆସ୍ଲୁ, ପୁରା 1:30 ବାଜି ଯାଇଥିଲାନ। ବେଲେ ହେତ୍କି ବେଲ୍କେ ଆଉ କାଣା ଦହିବଡ଼ା ଥିବା ତାଲେ? ଦହିବଡ଼ା ବାଲା ତ ଗୁଡ଼ା ଗୁଡ଼ି ଖାପି କରି ତାର୍ ଘର୍, କିଛି ହିଁ ନି ଥାଇ। ତାପରେ ଇଟା ଆମେ ପହଞ୍ଚି ଗଲୁ ବିଜେପୁର। ଆଉ ବିଜେପୁରରେ ଆମକୁ ନେବାର୍ ଥିଲା, ମାନେ ସେଓ, କଦଲୀ, ଇଟା ମାନେ ସବୁ କିଛି ନେବାର୍ ଥିଲା। ଆଉ ବରଗଡ଼ରୁ ଆମର୍ ମାନେ କମ୍ ଟିକେ ରେଟ୍ ପଡ଼୍ସି, ବେଲେ ଧରିକରି ନାଇଁ ଆସୁ। କାଁ କରି ବେଲେ ହଜବେଣ୍ଡ କହେସନ୍ କି 5 ଟଙ୍କା କି 10 ଟଙ୍କା ଲାଗି କେତେ ଓଜନ ବୁହିମା କହେସନ୍, ଆଉ ବିଜେପୁରରୁ ହିଁ କିಣ್ମା ନା କହେସନ୍। ତ ଏଇଟା ଆମେ କିଣାକୁଣି କରୁଛୁ। ଆଉ ଟିକେ କରିଦିଅ। Bye bye, bye bye. ଆଉ ଗାଁ ପାଖ୍ ପାଖ୍ ହେଲୁ କି ଇଟା ଔଷଧ ଆମର୍ କହେଲେ ନି ସରେନ। ପୁରା ଗୀତ ବାଦ୍ୟ ଆମର୍ ଚାଲିଛେ ଇଟା। ମହୁଲ ଝାରେରେ ବରସିଲା ପାନି ଗୀତ ଗାଉଛୁ। ଆର୍ ମୋର୍ ବାଲ୍ ଦେଖୁନ୍, ପୁରା ପେତେନ୍ ବାଗିର୍ ଉଡୁଛେ ଫୁର୍ ଫୁର୍। ଆର୍ ଆମର୍ ଧନଶ୍ରୀ ଦେଖୁନ୍ କେନ୍ତା ଲଟକିଛେ ତାର୍ ଦିଦି ସାଙ୍ଗେ। ତ ଚାଲୁନ୍ ଯିମା ଫେରିକେ। ହଁ। ଏ, ଦିଦି ଘରକେ ପହଞ୍ଚି ଗଲ? ମଜା କରୁଛ? ହେଁ? ଏ ଧନଶ୍ରୀ, ଧନଶ୍ରୀ, କାହିଁ? ଓ ହିରୋ। ମାନେ କଥା ଲାଗୁଛନ୍। ମୋର୍ ମା ଏଟା ଦୁହେକୁ ଦେଇଛେ, ହେ ଟିଫିନ୍। ତଥାପି ବି ତାମା ଲେଟ୍ ହେଲାନ, ହଁ, ଭାତ୍ ଖାଇଦେମୁ କହେଲି ଯେ ନାଇଁ ମାନ୍ଲା। ଛୁଆମାନେ ଏତେ ଦୂରୁ ଆଇଛନ୍, କାଣା ଟିକେ ଖାଉନ୍ କହେଲା। ଆଉ ଦୁହେକୁ ଏଟା ଦୁଇଟା ଜାଗାରେ ଟିଫିନ୍ ଦେଇଥିଲା। ତ ମୁଇଁ ଏଟା କହେଲି କି ଗୁଟେ ଜାଗା ନେଇଯା, କେଚକେଚା କରିଦେବେ କହେଲି ବେଲେ, ଏଟା ଗୁଟେ ଥିରେ ଦୁହେ ଖାଉଛନ୍। ଆଉ ମା ଏଟା ଦେଇଥିଲା କଦେଲ୍, ମିଠା, ଆଉ ସିଆଡ଼େ ଫେରିକେ ମୋର୍ ବାପା ସେଉ ଖାଇବେ ବୋଲିକରି କାଟି ଦଉଛେ। ତ ଏନୁ ଦୁହେ ଏଟା ଫୁଲ୍ ମସ୍ତି କରୁଛନ୍, ପହଞ୍ଚି ଗଲୁ ବୋଲିକରି। ଆଉ ଦେଖୁନ୍, ତାକେ ଦେଖୁନ୍ କେନ୍ତା କରୁଛେ ଧନଶ୍ରୀକେ ଆମର୍। ଗୁଟେ ହାତେ ସେଉ ଧରିଛେ, ଗୁଟେ ହାତେ କଦେଲ୍ ଧରିଛେ। ତ ଏମାନଙ୍କର ମଜା ମସ୍ତି ଚାଲିଛେ। ଖା ବେଟା, ଏନୁ ବସିକରି ଖା। ମାମ୍ କର, ମାମ୍। ଭଞ୍ଜା, ଆସ ଗୋ। ଭଞ୍ଜା, ଆସ ଗୋ। ଆଉ ଲକ୍ଷ୍ମୀ ବହେନ୍ ନ ଯେ ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍ ପୁରା, ମାନେ ଗୁଟେ ଅଲଗା କେନ୍କେ ଗୁଟେ ଆସ୍ଲା ବେଲେ ଲାଗୁଛେ। ଆଉ ସେ ମାନେ ଆସ୍ଲେ କି ପୁରା ଦୌଡ଼ି ଯାଏ ବେଲେ ଭଲ୍ ନାଇଁ ଲାଗ୍ବାର୍, ଟୋଟାଲି ଭଲ୍ ନାଇଁ ଲାଗ୍ବାର୍। ଆଉ ରହେବାର୍ ଥିଲେ ବି ରହେବାର୍କେ ମନ୍ ହିଁ ନାଇଁ ଲାଗେ, ହେନ୍ତା ଲାଗୁଛେ ପୁରା। ଖାନା ପିନା ନାଇଁ କରୁ ତାଲେ। ଚାଲନ୍ତୁ ଏବେ ଖାନା ପିନା କର୍ମା। ମା କାଣା କାଣା ବନେଇଛେ ଆପଣମାନଙ୍କୁ ଦେଖାମି। ଆଉ ଲେଟ୍ ହେଇଗଲାନ, ବହୁତ ଲେଟ୍ ହେଇଗଲାନ। ଆମେ ଯେବେ ବି ଆସିଲେ ଲେଟ୍ ହେସି, ଯେନ୍କେ ବି ଗଲେ ଲେଟ୍ ହେସି। ହଜବେଣ୍ଡ ଲାଗି ବୋଲି ସବୁ ଲେଟ୍। ଗରମ ଲାଗୁଛେ, ବାଦଲ ବି କରୁଛେ, ଗରମ ବି ଲାଗୁଛେ। କାଁ କର୍ମା କୁହ? ତ ଚାଲ ଖାନା ପିନା କର୍ମା ଫିର୍। ଆଉ ମା ଏଟା କାଢ଼ିଦେଲାନ ଖାଇବାର୍ ଲାଗି। ଆଉ ମାକେ କହେଲି କି ଖଲି ଖୁଲା ଅଛେ କାଁ ବୋଇଲି, ବେଲେ ମା ରେଙ୍ଗାଲ ଖଲି ଅଛେ କହେଲା। ତ ବହୁତ ବଢ଼ିଆ ହେବା, ମତେ ରେଙ୍ଗାଲ ଖଲିଥିରେ ହିଁ ଦେ ଖାଇବାର୍କେ କହେଲି। ତ ମାମା ଆରୁ ମୁଇଁ କରି ଏଟା ଖଲିଥିରେ ଖାଉଛୁଁ, ଆଉ ହଜବେଣ୍ଡ ଥାଲିଥିରେ ଖାଉଛନ୍ ସେ। ଆଉ ଖାଇବାର୍ ଥିରେ ମା ବନେଇଥିଲା ଦହି ବୁନ୍ଦି, ଦାଏଲ୍, ମଟନ୍, ଚିପ୍ସ ଆଉ ଆଲୁ ଭଜା କରିଥିଲା। ତ ଆଲୁ ଭଜା ନାଇଁ ଖାଉନ କହେଲୁ, ମଟନ୍ ଛାଡ଼ିକରି ଆଲୁ ଭଜା ଖାଇବ କେ? ତ କେନ୍ତା ଲାଗଲା ଭିଡ଼ିଓ କହେବେ। ଦେଖା ହେମା ନିୟର ଫ୍ରେଶ୍ ଭ୍ଲଗ୍‌ରେ। ଜୁହାର, ଜୟ ମା ସମଲେଇ।